ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଏଟା ଆଜ୍ ଦିନ ହଉଛେ ଶୁକ୍ରବାର, ଆଜ୍ 8 ତାରିଖେ, ଆଉ ଟାଇମ୍ 8:30 ହଉଛେ। ତ ମୁଇଁ ଆଜକା ଦେଖୁନ୍ ସୁଜି ଉପମା ବନେଇଛେଁ। ଆଉ ମୋର୍ ବହେନ୍ ଆଜ୍ କମ୍ପ୍ୟୁଟର କ୍ଲାସ୍ ଯାଉଛେ, ତ ଚାଉଲ୍ ଚୁଲା ନି ବତରେଇ, ବହୁତ ଟାଇମ୍ ହେଇସି। ଆଉ ଇ ଓମିକ୍ରନ୍ କାଣା ଗୁଟେ ବାହାରିଛେ ଯେ, ଆମର୍ ଇ ନବୋଦୟ ଅଛେ ସ୍କୁଲ, ତ ସେନେ ବହୁତଟେ ହେଇଯାଇଛନ୍, ପୁରା 32 ନି, 40ଟା କେତେ ହେଇଗଲେନ, ତ ଛୁଟି କରିଦେଇଛନ୍। ତ ଆମର୍ ଇନେ ବାବୁର ବି ଟ୍ୟୁସନ୍ ବି ବନ୍ଦ, ତ ମୁଇଁ ତାକେ ଘରେ ପଢ଼ାବି। ତ ଆମେ ବ୍ରଶ୍ ବି ନିହା କରେଁ, ଆଗେ ନାସ୍ତାକେ ବନେଇଦେଲି, ବାପାକେ ଦେଇଦେବି, ତାପରେ ବ୍ରଶ୍ କରମୁ, ଆଉ ତାପରେ ଆପଣଙ୍କର ସାଙ୍ଗେ କଥା ହଉଛେଁ, ଠିକ୍ ଅଛି। ଦେଖୁନ୍, ସୁଜି ଉପମା ବନେଇଛେଁ, କିଛି ନି ଦେଇ, ଜଷ୍ଟ ମଟର ଚନା, ଗାଜର ଟିକେ ଆଉ ଫୁଲକୋବି ଦେଇଛେଁ, ଆଉ ଏନ୍ତା ବନେଇଛେଁ। ଦେଖୁନ୍, ଭଲ୍ ଦିଶୁଛି। ତ ଠିକ୍ ଅଛି, ବାପାକେ ଦେଇଦେସି, ଆଉ ପରେ କଥା ହଉଛେ। ଫ୍ରଣ୍ଟ ନୁ ଟିକେ ଭଲ୍ ନି ଦିଶଲା, ତ ବ୍ୟାକ୍ କ୍ୟାମେରା ଦେଖଉଛେଁ, ଦେଖ। ଭଲ୍ ଦିଶୁଛେ ଉପମା, କମେଣ୍ଟରେ ବତାବେ। ଏଟା ବାପାକେ ଦେଇଦେମୁ ଆଉ ବ୍ରଶ୍ କରି ଯିମୁ। ଚାପି ଦଉଁ ଟିକେ। ଚାମୁଚ ଗୁରା ନାଇଁ ନ। ଯାଉଛେଁ ବନ୍ଦ କରିକି। ତ ବସ, ବସ, ବସ ଗୋ। ଚାମୁଚ ର ଆନି ଦଉଛେ ଦୁଆର। ଭୋକ୍ ଭୁକି ନି ଲାଗବାର୍? ଏ ଥଣ୍ଡା ଥି ବାହାରିକିରି ଖେଲୁଛୁ ଯେ, ଖରା ବି ନିହାତି ଆଉ। ତୁଇ ଯେ ସ୍ୱାତି ଖାଇକିରି ଆସ୍ନୁ ନ କି? କାଣା ଖାଇଲୁ ରେ? କାଁଟା? ସୁଜି, ଆମେ ବି ସୁଜି ଉପମା ବନେଇଛୁ। ମ୍ୟାଗି ନି ନ ବେଟା। ଓ ବାପାକେ ଫୋନ କରୁଛେ, ଆନିକେ କହୁଛେ ହେଲା। ତୁଇ ନାଇଁ ଥା। ହଁ, କରୁଛେ। କାଁଟା ପାଇଲ? ହେଁ? ଏ। ସେ ବଡ଼ ଚୁଡ଼ା ପକେଟଟା କି ଛୋଟଟା ଏ? ଇଟା ଥିଲା 40, କେତେ ଜୁଡ଼ିଲାକୁ 45 ଜୁଡ଼ିଲାକୁ, ଭଲଟା କଲା, ତାନୁ ଭଲଟା କଲା। ଏ ନାସ୍ତା। ନି ଆନି କିଛି ର, ତ ୟୁପି ନୁଡଲ୍ସ ଆନି। ମ୍ୟାଗି। କାଲ୍ ଭୁଜି କର୍ମା ବାବୁ, ଭୁଜି। ଖାଇବି ମ୍ୟାଗି। ଖାଇବି ଏଖନ ମ୍ୟାଗି। ମ୍ୟାଗି। ଏ ଧର୍। ତୋର୍ ହରଲିକ୍ସ ପିଦେ। ପଛେ ପିଇବି। ନି, ନି, ପିଦେ ବେଟା, ପିଦେ। ପଛେ ଭଲ୍ ନି ଲାଗେ। ପିଦେ ଆଘେ, ସେନୁ ପଢ଼ବୁ। ନି ତ ବାର। ଶୀତଲେଇ କରି ଆନିଛେ ପି। ପାଲ୍ଟି ମାର୍। ଦେଖ ତ ହେନ୍ତା ବସିଛେ ଯେ। ପିଦେ ସନ୍। ଟିକେ ଦେଇଛେଁ ପି। ଭଲ୍ ନି ଲାଗବାର୍। ଚକୋଲେଟଟା କେନ୍ତା ଭଲ୍ ଲାଗିସି। ଚିପ୍ସଟା, କୁରକୁରେଟା। ହଁ। ହଁ, ହେଟା କେନ୍ତା ଭଲ୍ ଲାଗିସି। ହଁ, ଆଉ ହେଟା କେନ୍ତା ଭଲ୍ ଲାଗିସି। ପିଦେ ସବୁ, ଫିନିଶଡ କର ସବୁ। ऐसा है। वो भी करवा दो। କେନ୍ ହୋ, କେତେ ଦୂର ଅଛେ? ବେଲେ ବରା ଦୁଇଟା ଦଉଛେଁ। ହଁ। ଆଉ? ଇଟଲି ଗୁଟେ ଦିଅ। ଗୁଟେ, ଦୁଇଟା। ଇଟା ଖାଲି ଇଟା ସ୍ପେଶାଲ ରଖିଦେବ, ଖାଲି ସ୍ପେଶାଲ ବୋଇଲେ ମାନେ ଇଟା ଅଲଗା ଆଣିଥିଲି। ଚଲୋ, ଏ ଦିଅ ଟିକେ। ଭିଡିଓ ହଉଛି। ତୁମର ତ କେନ୍ତା ଗଣ୍ଠେ ଦେଇଛେ ଯେ ବିଲକୁଲ ନି ହେବା। ମୁଇଁ ନି ଗଣ୍ଠେଇ, ଦୁକାନ ବାଲା ଗଣ୍ଠେଇଛେ। ବେଲେ ଏନ୍ତା ଫୁଙ୍ଗିକିରି ବହରୁଛି। ଫୁଙ୍ଗି ଫୁଙ୍ଗା କରି। ସେ ମେଳ ନି ପଡ଼ବ। ସେ କାଏଁ ହବ, ପୁରା ଚାହାଲ କରି। ସେଟା ସେ ଚନାର କାଁ କହୁସନ୍? ସାମ୍ବର। ସାମ୍ବର ଏଥିରେ କହୁସନ୍। ଆଉ? ଚନାର ଚଟଣି କହୁସନ୍। ଓହୋ, ଚନା। ସାମ୍ବର କେନ୍ତା କଥା ଜାଣିଛ? ଲଗି ପକେଇ ଯେନ୍ ବୁଲେଇ ଦେସନ୍। ଏଟା ସାମ୍ବର। ସେ ବੜੇ ବଢ଼ିଆ ବନଉଥିଲେ ନା? ହେଲା? ତମର ବି ଧର। ଚલો, ଚଲୋ, ନେଇ ଦଉଛେ। ପଟିକେ ତ ନେଇକିରି ଯାଅ। ଗୁଟେ, କେନା ଧରିବ? ସମସ୍ତଙ୍କେ ଦେଇ ସାରଲି ନାସ୍ତା, ଆଉ ଇଟା ମୁଇଁ ଖାଉଛେଁ। ଆଉ ରନ୍ଧା ରନ୍ଧା ଖାଇ ପକଉଛେଁ, ଜଲ୍ଦି ଖାଇ ପକାବି କହିକିରି। ଆଉ ସିଆଡ଼େ ମୁଇଁ ହେଟା ଦାଏଲ୍ ପାଏନ୍ ବସେଇଛେଁ, ଦାଏଲ୍ ରାନ୍ଧବାର୍ ଲାଗି। ତ ହେଥିର୍ଲାଗି ଭେଲ୍ ଉପ୍ଲି ଯିବା ଦାଏଲ୍ଟା କହିକିରି ମୁଇଁ ଇନେନ ଖାଇ ପକଉଛେଁ। ଆଉ ବାବୁ ବି ଖାଇକିରି ସିଆଡ଼େ ପଢ଼ୁଛେ। ଫ୍ରେଣ୍ଡସ୍, ଇଟା ରନ୍ଧା ଘରନେ ଅଛେଁ। ଦାଏଲ୍ ଗୁଟେ ବସା ହେଇଛେ, ଆଉ ସେଥି କଢ଼େଇ ବସେଇଛେଁ। କାଣା ଭାଜବି କହେଲି, ଫୁଲକୋବି ଭଜା ତ କରବି ଯେ ନିହା କାଟେ। ତାର୍ ଆଗରୁ ସେ ବରି ଆମେ ବନେଇଥିଲୁ ଯେ, ଆଜକା ଟିକେ ଏଟା ରାନ୍ଧି ଦେଖିବି କେନ୍ତା ଲାଗୁଛେ ଯେ, ଦେଖୁଛେଁ। ଟିକେ ରାନ୍ଧି ଦେଖିବି ବରି, ଦେଖିବି କେନ୍ତା ଲାଗୁଛେ ଯେ। ଏଥି ଆକ୍ଚୁଆଲି ସୁର୍ଷୋ ଟିକେ ଦେଲେ କିନି ଭଲ୍ ଲାଗ୍ସି। ଡବକା ବରି ମାନେ ଭାଜିଦେବି ଆଉ ପାଏନ୍ ଦେଇଦେବି, ତ ହେଥିଲାଗି ଖୁବ୍ ଟିକେ ସୁର୍ଷୋ ଦେଇଦେଇଛେଁ। ଟିକେ ସୁର୍ଷୋର ସ୍ମେଲଟା ଭଲ୍ ଲାଗ୍ସି ତ। ସେଠି ଗୁଟେ ଗୁଟେ ପଡ଼ିଥିବା ଦାନା ଧୁପ୍ ଦିଶୁଛି, କେନ୍ତା ବନବା ଯେ କିଏ ଜାନିଛେ। ବାଦଲ ପାଗ ତ ବନେଇଛୁ। ଦାଏଲଟା ହେଇଗଲାନୁ। ଅଫ୍ କରିଦେସି। ପାଏନ୍ ଟିକେ ଆନି ପକେଇଛି। ଚଟ୍ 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 ଫୁଟ୍ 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 ଫୁଟିଗଲା। ଲସିଟା ପକେଇ ଦେସି। ବରିକେ ଇଆଡ଼େ ଛୋଟ୍ କଢ଼େଇରେ ଦେଗେଇଦେଲି, ଆଉ ଭାଜି ସାରଲି। ଆଉ କହ, ଇଆଡ଼େ ମାନେ ପାଏନ୍ ଦେଇଦେଲି, ହଲ୍ଦି ଟିକେ ଦେଇଦେବି, ନୁନ୍ ଟିକେ ଦେଇଦେବି, ଇଆଡ଼େ ହଉଥିବା। ତାପରେ ସିଆଡ଼େ ଫୁଲକୋବି ଭଜା କରିଦେବି ଭାବୁଛେଁ ଆଉ ସେ କଢ଼େଇରେ। ତ ଇଟା ତେଲ୍, ନୁନ୍ ଆଉ ହଲ୍ଦି ଦେଇଦେଲି, ବେଶୀ କିଛି ନି ଲାଗେ। ଆଉ ପାଏନ୍ ଥି ସେଟା ସିଝିଯିବା, ତ ଭଲ୍ ଲାଗ୍ସି। ଆଉ ଆପଣମାନେ ଘରେ ଟ୍ରାଏ କରି ଦେଖିବେ ବରି। ଆପଣମାନେ ତ ବନଉଥିବେ, କେନ୍ତା ରାନ୍ଧସନ୍ ଯେ କମେଣ୍ଟରେ ବତାବେ। ଆଉ ଭିଡିଓଟା ଆକ୍ଚୁଆଲି ଲେଟ୍ରେ ଯିବା, କାହିଁକି ମୋ ଦେହ ଟିକେ ଖରାପ ହେଇଥିଲା। ମାନେ ଭିଡିଓ କରି ସାରଲି ଆଉ ଏଡିଟିଂ ଅପଲୋଡ୍ ନି କରିଥିଲିନ, ମୋର୍ ଦେହ ଖରାପ ହେଇଥିଲା। ତ ଟିକେ କାଏଁ, ବହୁତ ଲେଟ୍ରେ ଯିବା। ତ ଏଠାନେ ମୁଇଁ ଫୁଲକୋବି ଗରା ଥିଲାନ, ସେ ଆଗର ଫୁଲକୋବି ଗରା କହ, ବୋଲେ ଏଇଟା ଖଏତ୍ ହେଇଯିବା ନି ଭାଜବ ବେଲେ, ତ ହେଥିଲାଗି ମୁଇଁ ଏଇଟା ଫୁଲକୋବି ଭଜା କରିଦେବି। ଆଉ ଏନ୍ତା କିଛି ଶାଗ୍ ତୁନ୍ ନି ନ, ଏଖେନ୍ ତ ଖାଲି ଫୁଲକୋବି ବନ୍ଧା, ଆଉ ହେଇଟା ହିଁ ଖାଇ ଲାଗ୍ବା। ଆଉ କିଛି ଶାଗ୍ ଘରେ ବି ନି ଥେଇ, ତ ହେଥିଲାଗି ମୁଇଁ ବରି ସିଝା ବନେଇଦେଲି, ଆଉ ଏଇଟା ଫୁଲକୋବି ଭଜା ବନେଇଦେବି। ହେଥିଲାଗି ଏଇଟା କାଟି କୁଟା ଦଉଛେଁ। କିଛି ଏଥି ନି ଦିଏ, ଖାଲି ଫୁଲକୋବିକେ ହିଁ କରବି। ଗାଜର, ମଟର ଚନା ନି ଦିଏ, ମିକ୍ସ ନି କରେ। କାଏଁଯେକି ଫୁଲକୋବି ବହୁତଟେ ଥିଲା, ତ ଖାଲି ଫୁଲକୋବି ଭଜା କରିଦେବି। ଦେଖ, ଇଆଡ଼େ ମୋର୍ ବରି ହେଇଗଲାନ, ଆଉ ଟିକେ ପାଏନ୍ ଅଛେ, ଅଣ୍ଟିଯିବା। ତ ଫୁଲଲେ ବଢ଼ିଆ ଲାଗ୍ସି, ବାକି ଆମରଟା ଟିକେ କମ୍ ଫୁଲୁଛେ, କାଏଁଯେକି ଟିକେ ବାଦଲ ପାଗରେ ବନା ହେଲା କିନି, ତ ଟିକେ ବାକି ଟେଷ୍ଟ ଲାଗୁଥିଲା, ବାକି କମ୍ ଫୁଲିଛେ। ଆଉ ଏଇଟା ମୁଇଁ ଫୁଲକୋବି ସିଆଡ଼େ କାଟି ସାରିଦେଲିନ, ଆଉ ଧୁଇ ଧୁଆକି ଏଇଟା ଭଜା କରିଦଉଛେ, କଢ଼େଇରେ ଦଉଛେ। ଆଉ ଭିଡିଓ ଗୁରା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଗୁଟେ କରବାର୍ ଲାଗି ନି ଭୁଲବେ। ଆଉ ଯେ ଯେମାନେ ସବସ୍କ୍ରାଇବ୍ ନି କରି, ସବସ୍କ୍ରାଇବ୍ କରିଦେବେ। ଆଉ ଯା ହଉ ହେତ୍କି ସବସ୍କ୍ରାଇବର୍ ମାନେ ଭଲ୍ ଲାଗୁଛେ ଭିଡିଓ, ସାୟଦ୍ କେତେ ଜଣକେ ତ ସବସ୍କ୍ରାଇବ୍ କରୁଛନ୍, ତ ଆଉ ମାନକେ ବି କହୁଛେଁ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ବରି ଡବକା ହେଇଗଲାନ, ବରି ସିଝା ମୁଇଁ ଅଲଗେଇ ଦେଲି। ଆଉ ତାପରେ ଇଆଡ଼େ ଫୁଲକୋବିକେ ଡେଗେଇ ଦେଲି, ସେ ସାଇଡ଼୍ରେ ଚାଉଲ୍ ଲଗେଇ ଦେଇଛେଁ, ଭାତ୍ ନି ରାନ୍ଧିଥିଲି ନ କହ, ତ ସିଆଡ଼େ ଚାଉଲ୍ ଲଗେଇ ଦେଇଛେଁ। ଇଆଡ଼େ ଫୁଲକୋବି ଭଜା ସିଝିଗଲାନ, ଏଥି ସ୍ଲାଇଟ୍ ଟିକେ ମସଲା ଦେଇ ଦଉଛେଁ। ବେଶୀ ନି ଦିଏଁ, ଟିକେ ମସଲା ଦେଲେ ଭଲ୍ ଲାଗ୍ସି କହ। ତ ଏଠି ଜଷ୍ଟ ଟିକେ ମୁଇଁ ତାର୍ ମସଲା ଦେଇଦେବି, ଆଉ ହଲ୍ଦି ଗୁଣ୍ଡା କାଁ କାଁଟା ସବୁ ମିକ୍ସ କରିଦେବି, ଆଉ ପାତଲ୍ ଗୁଟେ ଦେଇକିରି ଢାପିଦେବି, ତ ଏଥି ଭଲ୍ ଲାଗ୍ବା କହ। ଆଉ ତରକାରୀ ନୁହେଁ, ଏଇଟା ଭଜା ଲେଖେ କରିଦେବି। ଯାଉଛେଁ ମୁଇଁ କଚରା ପକେଇ। ଆସଲେ ଗଧା ଗୁଡ଼ା କରିକି ଯିମୁ। ଆଜି ବନ୍ଦକେ ଯିମୁ। ଚଲ ରେ, କିଏ କଚରା ପକେଇ ଯିବ ହେଲେ ଚଲା। ହଁ, ଖେଲୁ। ବହୁତ ଅଛେ ଧାନ ପିସାବା। ଧାନ ପିସାବା ତ ନି କହେବା। ହେଲେ। କରୁଛନ୍। ଆଉ ବହୁତ, ବହୁତ, ବହୁତ ଗୁଡ଼ା ହେଲାନ। ଆଉ ଆଇଲ କିରେ, ବାହାରେ ବସିଛ କେଁ? ଦେଖ ବୋ ବାବୁ, ଦେଖ, ଖାନା ଜିନିଷ୍ କେ ଧରି ନି ପାରେ କହୁଛୁ ବୋଲେ ଆଉ କାଁ କରମା? ଦେଖଲ, ଟପ୍ ନାଇଁ ଏଖେନ୍ ଧରବା। ବା, ଗାଧେଇକିରି ପଲେଇ ଆଇଛନ୍। ସସ୍ମିତା। ଭରିଛେ ରେ, ଏଖେନ୍ ଜଷ୍ଟ ଭରା ହେଇଛେ, ବାବୁ ଗାଧଲା, ଆଉ ଗାଧ। ମୁଇଁ ବାପାକେ, ହଁ, ର। ମୋର୍ ସାଙ୍ଗ, ମାନେ +2ର ସାଙ୍ଗ କହ, ବହୁତ୍ ଦିନ୍ନୁ ଭେଟ୍ ଘାଟ୍। ତ ଇଟା ଇନେ କେନେ ପାଖେ ସ୍କୁଲରେ କରୁଥିଲେ କାମ୍। ତାପରେ ଏଖେନ୍ ବନ୍ଦ ହେଇଗଲା ସ୍କୁଲ, ଇ କରୋନା ଲାଗି। ବାହାରି ଗଲେ କେତେଟା ସ୍କୁଲ ଥି, ତ ହେଥିର୍ଲାଗି ବନ୍ଦ ହେଇଗଲା। ତ ଇମାନେ ଘର୍ ପଲାବେ। ତ ଇଠାନେ ମତେ ରାନ୍ଧିକେ କହିଥିଲେ, ଆଉ ଇଠାନେ ମାନେ ଆସିଛନ୍ ଆମର୍ ଘରକେ, ଆଉ ଖାଇ ପିଇକିରି ପଛେ 4 ବଜିଆ ଯିମୁ କହେଲେ। ତ ଇଠାନେ ମୁଇଁ ମାନେ ଦାଏଲ୍ ବସାବା, ମାନେ ଦାଏଲ୍କେ ଆଗରୁ ବସେଇ ଦେଇଥିଲି, ତ କମ୍ ରାନ୍ଧିଥିଲି। ତ ଫିର୍ କେତେ ଡବଲ୍ ଦାଏଲ୍ ରାନ୍ଧବି କହେଲି, ଆଉ ଖଟା ଟିକେ ରାନ୍ଧିଦେସିଁ କହେଲି, ପାତଲ୍ ଘଣ୍ଟା ଟିକେ, ଆଉ ଝୋଲ୍ କରିକିରି ବନେଇ ଦେଇଛେଁ। ଆଉ ହେଟା ରାନ୍ଧୁଥିଲି କହ, ଗାଧି ଆସ୍ଲି ଆଉ। ତ ତାପରେ ଆମେ ସମସ୍ତେ ଖାଏମୁ। ତ ଏଇଟା ମୁଇଁ ଖଟା ରାନ୍ଧୁଛେଁ। ଏଇଟା ମୋର୍ ଖଟା ରେଡି ହେଇଗଲାନ, ପାଏନ୍ ଦେଇ ଦେଇଛେଁ। ଜଷ୍ଟ ଏଖେନ୍ ରାନ୍ଧିଛେଁ, ନିହା ବଲକେ କହ। କରବା, ତାପରେ ଉତରେଇ ଦେବି। ଏନ୍ତା ଝୋଲ୍ ବନେଇ ଟିକେ ସିଝିଗଲା ଆଉ କେଚି ଦେଲି ଆଉ ପାଏନ୍ ଦେଇଦେଲି ନ କହ। ବଲ୍ କଲେ ହେଲା। ମଲଟା ଉଢ଼ି ପକାମୁ। କାଏଁ ନେଇକି ବି ନି ଆବୁ, ନି ଚଲବା। ଆଇଲେ କେବେ କେବେ ଉଢ଼ୁନୁ। ନେବେ ହେଲେ ଫିର୍ ପଳା ଯିବ ଏଖେନ୍। ଇଟା ଗୁଟେ ମୋର୍ ସାଙ୍ଗ କଲେଜର ଯେ ଭାଗି ଦଉଛନ୍। ରହିଯ କହୁଛି ଯେ ରହେବାର୍ ନି। ଯେ ଗାଡ଼ିକେ ଆଗେ ବହର ଗୋ। ସେନୁ ବେଗ୍ କେ ବନାବ। କପଡ଼ା ତା ନି ରଖ। କେଭେ ଆବ ଗା? ଆଏବି ମାନେ କେଭେ? ଆଏବ କ, ଜଲଦି ଆଏବ କ। ଜଲଦି ଆଏବ। ତାହାକୁ କ। ହେଦି। ଜଲଦି ଆଏବ। କାଲକା କ। କାଲକା। ସେ ଯେଭେ ଗଲେ ଡୁରବୋ ଆଖନି, ଏ ମା, ଡୁରବୋ କା ଯିମା ଆଖନି, ରାତେ ରହିକିରି ଆଏମା କହେସି, ଆର ଦିନ ଆଏମା କହେସି। କେନେ ପଳେଇଛୁ? ତ ଯିମା ବାବୁ। ହେଲେ ଆଇମୁ ବୋ, ଆମେ ତମର ଘରେ ଆଇଲୁ ଯେ। ଯିବୁ ହେଲେ ସାଙ୍ଗେ ଫିର୍ ଆଇମା। ମାଗୁଛୁ କେନେ? ଯାଇକରି ଇଟା ଯାଉଛନ୍। ଏଖେନ୍ ନିକିର ପାଲିଗା, ସେ ତାମାନେ ରାନ୍ଧି ବାଢ଼ିକିରି ଖୁଆବି କହୁଛେ ରାତିକା, ନା ନିକି? ହେଲେ ରହିଯା କହୁଛେ। ଏ ସତେ ସେ କେଭେ ଆସବ କା? ଭୁଜି କାଲ୍ ନି ଚଲେ କହୁଛୁ। ଓ, ହେନ୍ତା କେଁ? ବ୍ରାହ୍ମଣ। ଏ ଆରାମ ସେ ଯିବ ନା? ଆରାମ ସେ ଯିବ। ଫେର୍ ଆସବ ହେ। ଆଉ ପହଞ୍ଚିଲେ ଫୋନ କରବ, ଆରାମ ସେ ଯିବ ହେଲା। ଏ ଆବୁ ଟାଟା କହିଦେବ। ଦେଖୁଛି। ତ ଭିଡିଓ ଗୁରା କେନ୍ତା ଲାଗୁଛେ କମେଣ୍ଟ କରିକିରି ବତାବେ। ଆଉ ଭଲ୍ ଲାଗୁଛେ ଯେନ୍ ଯେନ୍ ମାନେ ଦେଖୁଛନ୍ ଆଉ ଫିର୍ କରୁଛନ୍ ସବସ୍କ୍ରାଇବ୍, ତ ସବସ୍କ୍ରାଇବ୍ ଦେଖିକିରି ଟିକେ ଭଲ୍ ଲାଗ୍ସି ଭିଡିଓ କରବାର୍ ଲାଗି, ମାନେ ଇଣ୍ଟରେଷ୍ଟ ଲାଗ୍ସି ଟିକେ। ହେଥିର୍ ଲାଗି ଖୁସ୍ ବି ଲାଗୁଛେ। ହେତ୍କିଟା ସବସ୍କ୍ରାଇବର୍ ମାନେ ଧୀରେ ଧୀରେ ଯେନ୍ଟା ବି ହେସି ଧୀରେ ଧୀରେ ହିଁ ହେସି, ତ ଭଲ୍ ଲାଗୁଛେ। ଯେ ଯେ ମାନେ ଏଖେନ୍ ଯାକ ସବସ୍କ୍ରାଇବ୍ କରିଛନ୍ ସମସ୍ତଙ୍କେ thank you. ଆଉ ପୁରା ମାନେ ଆଗକେ ବି ବଢ଼ିଆ ବଢ଼ିଆ ଭିଡିଓ ଆପଣମାନଙ୍କର ଲାଗି ଯେନ୍ତା ହେଲେ ଦେଖାବି। ମାନେ ମୋର୍ ଯେନ୍ଟା ରିଅଲ୍ ଲାଇଫ୍ ଏ କହ। କାଁ ହେଲା ବେଟା? ଦେଖାବି। ତ ଭଲ୍ ଲାଗ୍ବା ଆପଣମାନକେ। ଦେଖବେ ଆଉ ଲାଇକ୍ କରବାର୍ ଲାଗି ନି ଭୁଲବେ। ଆଉ ତ ରହୁଛେ ମୁଇଁ ଏଖେନ୍ ବ୍ଲଗ୍କେ ଏଣ୍ଡ କରୁଛେ। କାଲକେ ଫିର୍ ନ୍ୟୁ ବ୍ଲଗ୍ରେ ଦେଖାଏମା। ତ ଗୁଡ୍ ନାଇଟ୍, ଟାଟା।